ତତେ ବହୁତ ଭଲ ପାଇସି ରେ। ବାପରେ, ତମକେ ଟୁକେଲ ମାନକେ ଖାଲି I love you ବୋଇଲେ ଯେ ପିଲା ଭଲ ପାଉଛେ ବୋଲି ମାନଛ କେଁ? ହେ କି ରେ? ହାଁ? ଏ, I love you ବୋଇଲେ ଯେ। ହଁ, କହୁଛେ, କହୁଛେ ରେ। I love you, I love you ରେ, ମୋର୍ ସୁନ୍ଦରୀ। କାଣା ନା କାକା? କିଛି ନାଇଁ ରେ। ଟୁକେଲ ମାନଙ୍କର କଥା ନାଇଁ। ହଁ, ଆଚ୍ଛା। କାଣା କହୁଥିଲେ କି? ହେଁ? କାଣା କହୁଥିଲେ କି, ହେ ଚଷମା ଟିକେ ଦେଖ ତ। ଦେଖାଉଛେ ରେ। ଏ ଚଷମାଟା ବଲାଙ୍ଗୀରେ କେନ୍ଟାରେ ନାଇଁ ପାରେ ବାବୁରେ। ଆମେ ଖାଲି ମୋର୍ ଦୁକାନେ ପାଇବୁ। ହେ, ବଲାଙ୍ଗୀରେ କେନେ ନାଇଁ ମିଲେ? କାଣା ବାବୁ ଜଗନ୍ନାଥ? କେନ୍ତା? ଭଲ୍ ପୁରା ଏକ ନମ୍ବର। କାଣା କହୁଥିଲେ କି? ହେଁ? ହଁ, କାଣା କହୁଥିଲି ଯେ, ତମେ ଏଇ ଉଡ଼ାଜାହାଜ ଦେଇଥିଲ, ଏଇ ଉଡ଼ାଜାହାଜ ନି ଉଡ଼ବାର୍ ଯେ। ଆଇଓ ମା, ସତ ନି ଉଡ଼ବାର୍ ରେ ମୋର୍ ଉଡ଼ାଜାହାଜ। ଦେଖ ରେ ବାବୁ, ଦେଖୁନ୍ ତୋର୍ ଉଡ଼ାଜାହାଜ କେନ୍ତା ନି ଉଡ଼ବାର୍ ଯେ। ହଁ, ଦେଖ ହେନ୍ତା ହେଲେ। ଚାର୍ଜ କରିଥିଲି କି ରେ? ଚାର୍ଜ ନାଇଁ, ଚାର୍ଜ ତ ନାଇଁ କରବାର୍। ଇଏ, ଆଇଓ ମା, ଇଏ ନା ରେ। ତୁଇ ବାଉକାଟା କି ରେ? ହଇ ରେ ବାବୁ ରେ, ତୋର୍ ମୋବାଇଲ ବିନା ଚାର୍ଜ କଲେ ତୋର୍ ମୋବାଇଲ ଚାଲେ କି ରେ? ହେନ୍ତା ଉଡ଼ାଜାହାଜ କେ ନାଇଁ ଚାର୍ଜ କଲେ କେମିତି କରି ଉଡ଼ବେ ରେ? ହେଁ? ଓ। ରଙ୍ଗା ଏନ୍ତା କାନଫୁଲ ପିନ୍ଧିକରି ନେ ହସୁଛନ୍ ଲୋକମାନେ। ଧର ନେ, ଇ ଉଡ଼ାଜାହାଜଟା ଚାର୍ଜ କରବୁ ଆର୍ ତାପରେ ଉଡ଼ାବୁ, ବୁଝଲୁ? ଆଉ ତେ ରେ ବାବୁରେ, ଇ ଚଷମାଟା ନେ, ଇ ଚଷମାଟା ବଲାଙ୍ଗୀରେ କେନେ ନାଇଁ ପାଉ। ତୁଇ ଆମର୍ ଦୁକାନ କେ ଆଇଛୁ, ତ ମୁଇଁ ତତେ ଇ ଚଷମାଟା ଦଉଛେଁ। ହଁ, ତ ବଲାଙ୍ଗୀର କେନେ ମିଲେ ଯେ ଦିଅ। ଠିକ୍ ଅଛି, ଧର। ଏଇ, ଇ ଚଷମା ମୋରଟା, ମୁଇଁ ପହଲା ଆଇଛେଁ, ମତେ ଦେ। ନାଇଁ ଦିଆ ଯା। ଦେବୁ ନି? ନାଇଁ ଦବୁ? ନାଇଁ ଦିଆ ବୋଲେ ନାଇଁ ଦିଆ, କାଁ କରବୁ କେଁ? ଆନା କାକା, ମାଗି ଦେବ କି ନି? ନା ତ ତମର ଦୁକାନ ଭାଙ୍ଗି ଦେମି ପୁରା। କହୁଛ, କହୁଛ ରେ। ବାବୁ ଜଗନ୍ନାଥ, ଇ ଚଷମାଟା ଦେଇଦେ ରେ। ଏ, ମତେ ପଇସା ବି ଦେଇଛି ରେ। କେତେ ଟଙ୍କା ଦେଇଛେ ଇ? ଯେତେ ଟଙ୍କା ଦେଇଛେ, ତାନୁ ତିନି ଗୁଣା ଟଙ୍କା ଦେମି ମୁଇଁ। ହେଲେ ଇ ଚଷମା ମୁଇଁ ହେଲା। ବଲାଙ୍ଗୀରେ କେନେ ନାଇଁ ମିଲେ ବୋଇଲେ। ପିନ୍ଧବାର ଗୁଟେ କ୍ୱାଲିଟି ହେବା ନା ଆମର୍। ଏଇ ଚଷମାଟା 200 ଟଙ୍କାରେ, ତୁଇ 600 ଟଙ୍କା ଦେ ରେ। ଆଉ ନେଇ ଯା। 600 ଟଙ୍କା? 600 ଟଙ୍କା କେତେ ହୋ? ଧର ଏଇଟା ଧର। 600 ଟଙ୍କା। 600 ଟଙ୍କା କାଣା? 1000 ଟଙ୍କା କହିଥିଲେ ବି ଦେଇଥିତି। ଇଜ୍ଜତର ସବାଲ ରେ, ବଲାଙ୍ଗୀରେ କିନେ ନାଇଁ ମିଲେ ଚଷମା ବୋଇଲେ, ମିଲିଛେ ବୋଇଲେ ଘିନି କରି ପିନ୍ଧବାରଟା ନା ହୋ ପୁଅ। କାହାର କାହାର ଔକାତ ବି ନାଇଁ ନ ଇଟା ଘିନବାର। 600 ଟଙ୍କା। ଆଉଛେଁ ହୋ। ଆନ୍ନା କାକା, ହେନ୍ତା ଦେଇଦେଲ, ଏବେ ମୁଇଁ କେନ୍ତା କରମି? ତମେ କହିଥିଲ ହେ ଚଷମା ବଲାଙ୍ଗୀରେ କିନେ ନାଇଁ ମିଲେ ବୋଲି। କହିଥିନି କି ରେ, ବଲାଙ୍ଗୀରେ କେନେ ନାଇଁ ମିଲେ ରେ, ମୋର୍ ଦୁକାନେ ତ ମିଲବା ନା। 100 ଟଙ୍କା ଦେ, ଆଉ ତୁଇ ବି ନେଇ ଯା। ଅଛେ ମାନେ ଡବଲ ଅଛେ, ଡବଲ ଆନି ଦଉଛେଁ। ହେତା କେ ତୁଇ କହେଲ 200 ଟଙ୍କା ବୋଲି, ଆର୍ 600 ଟଙ୍କା ମାଗି ପକାଲ, ତୁଇ ମତେ କହୁଛ 100 ଟଙ୍କା ବୋଲି। ହେତା ନା ତୁଇ ମାର୍ ଲାଗିଛୁ ନା? ହେଁ? ହଁ, କେବେ କେବେ ଗୁଟେ ଯେ ମାର୍ ଲାଗି ଯାଇଥିନୁ ଯେ, ସେଦିନ ଆର୍ କଥା ନି ଲାଗବାର୍ ନ। ହେତା କଥା ନି ଟିକେ ସୋର୍ ମିଲତା, ଟିକେ ମାର୍ ଲାଗଲା, ମାର୍ ଲାଗଲା ନା ତ ହେଥିର୍ ଲାଗି ମୁଇଁ 200 ଟଙ୍କା ଏକ୍ସଟ୍ରା କହିଦେନି ବୋ। ବାଃ, ଖୁସ୍ କରିଦେଲ। ହେ ଆସଲେ ହେନ୍ତା ଠକୁଥିବ ନୁ, ମତେ ପୁରା ଖୁସ୍ ଲାଗବା। ଏବେ ତୁଇ ବି ଯା ନା, ହେଲା। ଠିକ୍ ଅଛେ, ଯାଉଛେଁ। ତ ଯେତେବେ ପଇସା କମାବାର ଲାଗି ଚାହୁଁଛ, ଯେତେ ଦୋକାନୀ ଅଛ, ତ ତମେ ମାନେ ଗୋଟେ ଜିନିଷଟା କର, କିଏ କିଏ ମାର୍ ଲାଗୁଛନ୍ ସେଟା ଦେଖ, ଆଉ କାଣା କା ମାର୍ ଲାଗୁଛନ୍ ଦେଖ, ମାର୍ ଲାଗିଲା ପରେ ମୁଇଁ ଏବେ ଯେନ୍ତା କନି ହେନ୍ତା କରବ। ପଇସା ଘେଚେ ଘେଚେ କରି ପାଇବ କିରେ, ବହୁତ ପାଇବ ପଇସା।